ହ୍ୟାଲୋ, ହାଏ, ମୋର୍ନୁ ବଡ଼ମାନକୁ ଜୁହାର, ସାନମାନକୁ ଓ ମୋର୍ ସାଙ୍ଗମାନକୁ ହାଏ, ହ୍ୟାଲୋ। ସଭେ କେନ୍ତା ଅଛ? ଆଶା କରୁଛେଁ ବହୁତ ବଢ଼ିଆ ଥିବ ଓ ଆମେ ବି ବଢ଼ିଆ ଅଛୁଁ। ଆଜି ତ ଦିନ ହେଇଗଲାନ ମଙ୍ଗଳବାର, ଆଉ ଏତକା ସଂକ୍ରାନ୍ତି ପଡୁଛେ। ଆଉ ଠିକ୍ ଅଛେ, କାଣା ମୁଇଁ ଆଜକା ସକାଲ ନାସ୍ତା ବନାମି ଯେ ଆସ ଦେଖଉଛେଁ। ଆଉ ଇହାଦେ ଇଟା ମୁଇଁ ସୁଜି ଉପମା ବନାମି। ଆସ, ତାର୍ ଲାଗି ମୁଇଁ କାଣା କାଣା ନେଇଛେଁ ଯେ ଦେଖଉଛେଁ। ଏରେ ଦେଖ, ତାର୍ ଲାଗି ଇଟା ସୁଜି, ଇଟାକେ ଘିନୁ ଭାଜିକିରି ଆନି ପକେଇଛେଁ। ଆଉ ତାପରେ ଇଟା ସିମେଇ ନେଇଛେଁ। ଦେଖ, ଏତ୍କି ସିମେଇ ଇଟା, କମ୍ ନେବେ ସିମେଇ। ଇଟା କାଣା କି ସୁଜି ଉପମା ଏ ବେଲେ ସିମେଇ ଟିକେ କମ୍ ନେବେ। ତାପରେ ଇଟା କାଜୁ କାଟିକିରି ରଖିଛେଁ ପାଞ୍ଚ ଛଅଟା ଖଣ୍ଡେ। ଆଉ ଇଟା ମୁଗ୍ ଦାଏଲ୍। ତାପରେ ଇଆଡ଼େ ଦେଖ, ଇଟା କାଟା ହେଇଛେ ଗାଜର, ତାର୍ ଲାଗି ଦରକାର ଇଟା ପିଆଜ, ତାର୍ ଲାଗି ଇଟା କାଟା ହେଇଛେ ପାତଲଘଣ୍ଟା ଗୁଟେକେ ସାନ ସାନ କରି କାଟା ହେଇଛେ। ତାପରେ ଇଟା ହେଇଗଲା ଲେସିଙ୍ଗା ପତର। ଦେଖ, ଏତ୍କି ସାମାନ ଆମକୁ ସୁଜି ଉପମାର ଲାଗି ଦରକାର। ଠିକ୍ ଅଛେ, ଫେର୍ ଆଗକେ କେନ୍ତା କରୁଛେଁ ଯେ ଦେଖଉଛେଁ। ଏରେ ଦେଖ, କଡ଼େଇ ବସେଇ ଦେଇଛେଁ। ତାପରେ ଇଟା କଡ଼େଇ ତପି ଗଲାନ, ଇଥୁ ଦେମା ରିଫାଇନ ତେଲ ଟିକେ। ଇଟା ଅଏଲ ଭାଜା ହେବା, ପାତଲଘଣ୍ଟା, ଗାଜର ସବୁ ଭାଜା ହେବା ବେଲେ ଇଟା ଆଉ ଟିକେ ଏନ୍ତା ତେଲ ଦେମା। ଇଟା ହେଇଗଲା ଏତ୍କି ତେଲ। ତାପରେ ଇଟା ଦେଖ, ଏରେ ସୁରଷୋ ଟିକେ ଦେଇନେମା। ତାପରେ ଇଟା ସୁରଷୋ ଫୁଟି ଗଲାନ, ଲେସୁଙ୍ଗା ପତର ପକାମା। ତାପରେ ଇଟା ତେଲ୍, ଇଟା ଗୁଟେ ଅଏଲକେ କାଟିକିରି ରଖିଥିଲି, ସେଟାକେ ଦେମା। ଏ ଅଏଲଟା ମୋର୍ କଲର୍ ହେଇଯାଉ। ଏ ଦେଖ, ମୋର୍ ଅଏଲଟା ଲାଲ୍ ହେଇ ଆସଲାନ। ତାପରେ ଇଥୁ ପକାମା ଗାଜର। ଦେଖ, ଗାଜର ଇଟା ଲାଲ୍ ହେଇ ଆସଲାନ। ତାପରେ ଇଥୁ ପକାମା ସିମେଇ। ସିମେଇ, କାଜୁ ସବୁ ପକେଇଦେମା। ଏ ଦେଖ, ସବୁ ପକେଇକିରି ତାହାକେ ଲାଲ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ଯେନ୍ ମାନେ ଆଘନୁ ପକାଲେ ବି ଚଲବା, କିନ୍ତୁ ଇଟା ମୁଇଁ ପଛେ ପକାଲି, ଅଏଲ ଗାଜର ଦେଇ ସାରିଲା ପରେ। ଏଟାକେ ଦେଖ, 5 ମିନିଟ୍ ଲାଗି ଖାଲି ଡାବି ଦେଇଥିଲି। ଅଲଗାମା ଇହାଦେ ଦେଖମା। କାଜୁଟା ବି ଟିକେ ବାଗିର୍ ଭାଜି ହେଇ ଆସଲାନ। ଇଥୁ ତାପରେ ପକାମା କାଟିକିରି ଯେନ୍ ରଖିଥିଲି ପାତଲଘଣ୍ଟା। ଯାହାର ଘରେ ବେଶୀ ଲୋକ୍ ଅଛନ୍, ବେଶୀ ତୁନ୍ ଶାଗ୍, ଇଥୁ ସବୁ ବେଶୀ ଦେଇକିରି କରିପାରବେ। ଆମର ଘରେ କମ୍ ଲୋକ୍ ଅଛନ୍ ବୋଲି ଇଥୁ ଯେତ୍କି ଲାଗ୍ବା ଦେଇଦେବେ ନୁନ୍। ତାପରେ ଫେର୍ ଘାଣ୍ଟି ନେମା ଟିକେ। ତ ଟିକେ ଦେଖ, 5 ମିନିଟ୍ ହେଇଗଲା। ଏଟାକେ ଦେଖମା, ଯେନ୍ ଭାଜିକିରି ରଖିଥିଲି ସୁଜି, ଟିକେ ଟିକେ ପକାମା। ଡାଲଚିନି ଏଟା ସବୁ ପକେଇନେମା। ଏଟା ଟିକେ ଭାଜମା, ତାପରେ ଏଟାକେ ଗ୍ୟାସ୍‌କେ ସିମ୍ କରିକିରି ଛାଡ଼ିନେମା ଟିକେ ଟାଇମ୍। ଏରେ ଦେଖ, ଏଟାକେ ତାପରେ କରିକିରି ମୁଇଁ ଏଟା ଡାବି ନେଲି 5 ମିନିଟ୍ ଲାଗି, ଗ୍ୟାସ୍‌କେ ସିମ୍ କରି ନେଇଛେ। ତାପରେ 5 ମିନିଟ୍ ପରେ ଫେର୍ ଦେଖଉଛେ। ଏରେ ଦେଖ, ଏଟାକେ ଯେନ୍ ଢାପିଥିଲି ଏଟା ଅଲଗେଇ ନେଲି। ଏଟାକେ ଇହାଦେ ଗ୍ୟାସ୍ ହାଇ ଫ୍ଲେମ୍‌ରେ ଦେଇକିରି 5 ମିନିଟ୍ ତକ୍ ଭାଜମା ଏଟାକେ। ଆଉ ଯାହା ଯାହାକେ ଚିନି ଦରକାର, ଚିନି ଦେବେ। ମୁଇଁ ବି ଚିନି ଟିକେ ବାକି ଦେମି, ବେଶୀ ନାଇଁ ଦିଏ। ଆଉ ଇଆଡ଼େ ମୁଇଁ ଗରମ ପାଏନ୍ କରିକିରି ରଖିଥିଲି, ଇଥୁ ଥଣ୍ଡା ପାଏନ୍ ନାଇଁ ଦେବେ, ଇଥୁ ଗରମ ପାଏନ୍ ଦେଲେ ପୁରା ଗୁଟା ଗୁଟା ହେଇକିରି ଉପମା ରହେସି। ଆଉ ଏଇଟା ଦେଖ, ଏଇଟା କପ୍ ଥୁ ଟିକେ ଟିକେ ହେଇକି ଦେମା ପାଏନ୍। ଆଉ ତାପରେ ସେଟାକେ ଘାଣ୍ଟମା। ଏଠୁ ମୁଇଁ ପାଏନ୍ ଦଉଛେଁ, ଇଆଡ଼େ ଘାଣ୍ଟୁଛେଁ। ଇଆଡ଼େ ହଜବେଣ୍ଡ ଠିଆ ହେଇଛନ୍, ଇଆଡ଼େ ସେ ଦଉଛନ୍ ପାଏନ୍। ଟିକେ ଟିକେ ପାଏନ୍ ଦେବେ ଆଉ ଏନା ଘାଣ୍ଟବେ। ତାପରେ ଇହାଦେ ଗ୍ୟାସ୍ କେତେ କମେଇ ନେମା। ତାପରେ ଏଟାକେ ଘାଣ୍ଟିକିରି ଫେର୍ ଡାବି ନେମା 5 ମିନିଟ୍ ଲାଗି। ଆଉ ଇହାଦେ ଦେଖ, ଦେଖମା କେନ୍ତା ହେଲା ଯେ ଉପମା ମୋର୍। ଏଇରେ ଦେଖ, ଶୁଖା ହେଇକିରି କେତେ ସୁନ୍ଦର ହେଇଛେ। ଆଉ ଏଟାକେ ଫେର୍ ଗ୍ୟାସ୍‌କେ ହାଇ ଫ୍ଲେମ୍‌ରେ ଦେଇକିରି ଫେର୍ 5 ମିନିଟ୍ ତକ୍ ଭାଜି ନେମା। ଆଉ ସିଆଡ଼େ ଏଇଟା ଉପମା ବସେଇଛେଁ। ଆଉ ଇଆଡ଼େ ଏଇଟା ପ୍ରେସର କୁକର୍‌ନୁ ପାତଲଘଣ୍ଟା ଖଟା ଟିକେ କର୍ମା। ତାପରେ ଇଆଡ଼େ ଦେଇନେମା ଲେସିଙ୍ଗା ପତର। ଇଆଡ଼େ ମିର୍ଚା ଅଛେ। ପଞ୍ଚଫୁଟନ ଟିକେ। ତାପରେ ଇଆଡ଼େ ଧୁଇକି ରଖିଥିଲି ପାତଲଘଣ୍ଟାକେ ଦେମା। ତାପରେ ଇଆଡ଼େ ହଳଦୀ ଦେମା। ତାପରେ ନୁନ୍ ଦେମା, ଯେତିକି ଲାଗ୍ବା। ତାପରେ ଏଇଟା ଘାଣ୍ଟି ଦେଲି। ଆଉ ପାଏନ୍ ଟିକେ ଦେଇକିରି ଇହାଦେ ପ୍ରେସର କୁକର ଖାପନିକେ ଲଗେଇଦେମା। ଗ୍ୟାସ୍‌କେ ସିମ୍‌ରେ ରଖିକିରି ତିନ୍ ଚାରିଟା ସିଟି ହେବାର୍‌କେ ଦେବେ ପାତଲଘଣ୍ଟା ସିଝବାର୍ ଲାଗି। ଠିକ୍ ଅଛି। ଇଆଡ଼େ ଦେଖମା ଉପମାଟା କେତେ ଦୂର ହେଲା। ଏଇରେ ଦେଖ, ମୋର୍ ଉପମା ପୁରା ଭାଜି ହେଇକିରି କେନ୍ତା ସୁନ୍ଦର ହେଇଛେ। ଏଇଟା ଦେଖ, ମୋର୍ ପାତଲଘଣ୍ଟା ଖଟା ରେଡି ହେଇଗଲା। ଏଇରେ ଦେଖ, ମୋର୍ ଇଆଡ଼େ ଉପମା, ଇଆଡ଼େ ଖଟା ପୁରା ରେଡି। ଠିକ୍ ଅଛି, ଏରେ ଆସ ଦେଖମା, ମୁଇଁ କାଣା ଗୁଟେ ମଗେଇଥିଲି ଆଉ ଫ୍ଲିପକାର୍ଟନୁ ସେଟା ଆସିଯାଇଛେ। ଆଉ ସେଟା ଆସଲା ପରଦିନ। ଏରେ ଦେଖଉଛେଁ, ନିଲନ ଆଉ ଇଟା ଅଏଲ କଣ୍ଟେନର ଯୋଡ଼େ ଇଟା ମୁଇଁ ମଗେଇଥିଲି। ଏରେ ଦେଖ। ଏରେ ଦେଖ, କେନ୍ତା ବଢ଼ିଆ ଦିଶୁଛେ। ଏଇଟା ଦେଖ। ଗୁଟେ ସୁରଷୋ ତେଲ୍ ଲାଗି ଆଉ ଗୁଟେ ରିଫାଇନ ତେଲ୍ ଲାଗି। ଏଇ ଦେଖ। ଦୁହିଟା ଏକାଟା ଦେଖ, ରିଫାଇନ ତେଲ୍ ଆଉ ସୁରଷୋ ତେଲ୍ ଲାଗି। ମୋର୍ ଅଏଲ କଣ୍ଟେନର କେନ୍ତା ହେଇଛେ ଯେ ବତାବ। ଦେଖ, ଠିକ୍ ଅଛି ଫ୍ରେଣ୍ଡସ୍। ଆଉ ଠିକ୍ ଅଛି ଫ୍ରେଣ୍ଡସ୍, ଆଉ ସେ ଯେନ୍ ଅଏଲ କଣ୍ଟେନରଟା ଦେଖାଲି, ସେ ତାର୍ ରେଟ୍ ଅଛେ, ରହ ବତେଇ ନଉଛେଁ ତାର୍ ରେଟ୍ ଇଟା। ତାର୍ ରେଟ୍ ଇଟା ଅଛେ 540 ଟଙ୍କା ଯୁଡ଼େକେ। ଆଉ ଠିକ୍ ଅଛେ, ଆଜି ଏତ୍କି ଭିଡିଓ ଦଉଛେଁ, ସର୍ଟଟେ ଭିଡିଓ, ବେଶୀ ଲମ୍ବା ଭିଡିଓ ଆଜି ନାଇଁ ଦେବାର୍ ନ, ଆଜ୍ କିଛି ରେସିପି ଫେସିପି ବି ନାଇଁ ଦେଇ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଯଦି ମୋର୍ ଭିଡିଓଟା ଭଲ୍ ଲାଗ୍ବା ବେଲେ ଲାଇକ୍ କରବ, ସାଙ୍ଗମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ ସେୟାର କରିଦେବ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛ, ପ୍ଲିଜ, ପ୍ଲିଜ, ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରବ, ଯେନ୍ଟା କି ମୁଇଁ ନୂଆ ନୂଆ ଭିଡିଓ ମାନେ ଅପଲୋଡ କରମି, ସେଟା ନୋଟିଫିକେସନ ପହଲା ପହଞ୍ଚିଯିବା, ମୋର୍ ଭିଡିଓ ମାନେ ଦେଖିପାରବ। ଆଉ ଯେନ୍ ମାନେ ସବସ୍କ୍ରାଇବ କରି ସାରିଛନ୍, ସେମାନଙ୍କୁ ବହୁତ, ବହୁତ, ବହୁତ ଧନ୍ୟବାଦ। ଠିକ୍ ଅଛି ଫ୍ରେଣ୍ଡସ୍, ଆଜି ଏତ୍କିରେ ରହୁଛେଁ, ଫେର୍ ଦେଖା ହେମା ନେକ୍ସଟ ଭିଡିଓରେ। ରହେଲି, ଜୁହାର, ଜୟ ମା ସମଲେଇ, ବାଏ।